ହାଇ ଏଭ୍ରିୱାନ୍, ଗୁଡ୍ ଇଭିନିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଚାଲୁନ୍ ବୁଲି ଯିମା। କେନ୍ ଜାଗାକେ ବୁଲି ଯାଉଛୁ ଆପଣମାନଙ୍କୁ ଦେଖାମି। ମୁଇଁ ଆର୍ ସୁମି ଇଟା ବାହାରଲୁ ସ୍କୁଟିରେ, ଚାଲୁନ୍ ଟାଉନ୍ ଆଡ଼େ ଯିମା, ଆଗକେ ଦେଖବେ। ଆମେ ଇଟା ବାହାରଲୁ, ଦେଖୁନ୍, ଯାଉଛୁଁ ଇଟା ସ୍କୁଟିରେ। ସ୍କୁଟିରେ ଟିକେ ଦେଖୁନ୍। ହଁ। ଏ ଦେଖୁନ୍, ଆମେ ପହଞ୍ଚି ଗଲୁ ଇଟା ଫ୍ୟାନ୍ସି କର୍ଣ୍ଣରକେ। ଇଟା ଫ୍ୟାନ୍ସି ଦୁକାନ ଏ। ଏଦେ ସୁମି ଠିଆ ହେଇଛନ୍ ଇନୁ। ଚାଲ। ଏ ଦେଖୁନ୍, ଇଟା ଫ୍ୟାନ୍ସି ଦୁକାନେ ଅଛୁ ଆମେ ସମସ୍ତେ, ଦେଖୁନ୍। ଇଟା ଦେଖୁନ୍, ନେଲ୍ ପଲିସ୍ ଦେଖାବାର୍କେ କହିଛେଁ ମୁଇଁ। ଆଉ ନେଲ୍ ପଲିସ୍ ଦେଖଉଛନ୍ ସେ। ମୁଇଁ ସବୁଆଡ଼େ ଟିକେ ଦୁକାନେ କିନ୍ଦ୍ରେ ଦେଲି। ଇଟା ନେଲ୍ ପଲିସ୍ ଟିକେ ବାଛି ଦଉଁ। ଆଉ ବାଛୁଛେଁ ଏଟା। ତାପରେ ସୁମି ଟିକଲି ବାଛୁଛନ୍ ଇଟା। ତାକର୍ ଲାଗି ଦେଖୁଛନ୍, ଦେଖୁନ୍। ଦେଖୁଛନ୍। ତାପରେ ଫେର୍ ଟିକେ ଦେଖେଇ ଦଉଛେଁ ଇଟା ସବୁଆଡ଼େ। ଦେଖିଦଉନ୍। ସବୁଆଡ଼େ ଟିକେ ଦେଖିଦଉନ୍ ବୋଲି ଦେଖେଇ ଦଉଛେଁ ମୁଇଁ ଇଟା। କିନ୍ଦ୍ରେଇ ଦଉଛେଁ କ୍ୟାମେରାକେ। ଦେଖୁନ୍, ଇୟରିଙ୍ଗସ୍ ମାନେ କେତେ ସୁନ୍ଦର ସୁନ୍ଦର ଇୟରିଙ୍ଗସ୍ ମାନେ ଅଛେ। ବହୁତ ବଢ଼ିଆ ଲାଗୁଛେ। ଶାଢ଼ୀ ମ୍ୟାଚିଂ, ଡ୍ରେସ୍ ମ୍ୟାଚିଂରେ ପିନ୍ଧବାର୍ ଲାଗି ବହୁତ ଭଲ୍ ଲାଗ୍ସି ଏନ୍ତାଟା ମାନେ। ବାକି ବହୁତ ସୁନ୍ଦର। ମୁଇଁ ତ ଏତ୍କିଟା କେବେ ପିନ୍ଧି ନା ପାରେ। କିନ୍ଦ୍ରେଇ ଦେଲି। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ ତ, ଦେଖୁନ୍ ଏଦି। ପାଖେ ପୁରା କ୍ୟାମେରା ରଖିଦେଇଛେଁ। ବହୁତ ସୁନ୍ଦର ଲାଗୁଛେ ଇୟରିଙ୍ଗସ୍ ମାନେ। ତାପରେ ଏଇଟା ସର୍ଟ ମଙ୍ଗଳସୂତ୍ର ମାନେ ଦେଖୁନ୍, ଡ୍ରେସ୍ରେ ପିନ୍ଧବାର୍ ଲାଗି ତ ବଢ଼ିଆ ଲାଗ୍ସି। ଡ୍ରେସ୍ରେ ପିନ୍ଧବାର୍ ଲାଗି ଏନ୍ତାଟା ମାନେ ଭଲ୍ ଲାଗ୍ସି। ଦେଖୁନ୍, ଏଟା ବାଛୁଛେଁ। କେନ୍ଟା ଆନଲି ଯେ ତ ଆପଣମାନେ ପିନ୍ଧଲେ ଦେଖବେ, ଜାନବେ। ଦେଖୁନ୍, ଏଇଟା ଆମେ ଫ୍ୟାନ୍ସି ଦୁକାନନୁ ବାହାରୁଛୁ। ଏଇଟା ସବୁ ସପିଂ ସରିଗଲା, ଘିନି ପକାଲୁ, ଆଉ ଏଇଟା ବାହାରି କରି ଯିମୁ ଏବେ। ଇଟା ଦେଖୁନ୍, ପଲେଇ ଆଇଲୁ ଆମେ ଗୁପଚୁପ୍ ଠେଲା ନିକେ। ଗୁପଚୁପ୍ ଠେଲାକେ ଦେଖେଇ ଦଉଛେଁ। ଇନ ଟିକେ ଖାଏମୁ ଆମେ। ସବୁଦିନ ମୁଇଁ ଇନ ନ ଖାଏସି, ଅଲଗା କେନ୍ସି ନିକେ ନାଇଁ ଯାଏ। ଇନ ନ ମତେ ଭଲ୍ ଲାଗ୍ସି ଗୁପଚୁପ୍। ଦେଖେଇ ଦଉଛେଁ, ଦେଖୁନ୍ ଟିକେ। ଦେଖୁନ୍, ଇଟା ଆମେ ଗୁପଚୁପ୍ ଖାଉଛୁଁ, ମୁଇଁ, ସୁମି। ବହୁତ ଟେଷ୍ଟ ଲାଗ୍ସି ଇନର୍ ଗୁପଚୁପ୍। ମୁଇଁ ତ ଇନ ନ ଏକା ଖାଏସି, ଅଲଗା କେନ୍ସି ନିକେ ଯାଏ ନାଇଁ। ଦେଖୁନ୍, ଆମେ ଇଟା ଗୁପଚୁପ୍ ଖାଇକରି ବାହାରି ଗଲୁ। ଇଟା ଘରକେ ପଲାମୁ। ଇଟା ଘରକେ ଯିମୁ ଏଥର, ଆର୍ କିଛି କାମ ନା ନା, ସରିଲା। Bye bye.